ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ ସୁନ୍ଦରଗଡ଼ର। ଫେର୍ ଆଜ୍ ଆପଣଙ୍କର ସାମ୍ନା ଥି ଆଇଛେଁ କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି, କିଛି ନୂଆ ଖବର ନେଇକରି। ଆପଣମାନେ ଜାଣିଛନ୍, ମୁଇଁ ସେ ସବୁ ଖବର ସବୁବେଲେ ନେଇକରି ଆଏସି, ଯେନ୍ଟା କି ଆମର୍ ସାଧାରଣ ଲୋକ୍ ସାଙ୍ଗେ ଜଡ଼ିତ ଆଏ। ଆଉ ଯେନ୍ ସବୁ ଖବର ମାନେ ମୁଖ୍ୟ ଧାରାର ନ୍ୟୁଜ୍ ପେପର ହଉ କି ନ୍ୟୁଜ୍ ଚ୍ୟାନେଲ୍ ହଉ, ଯେନ୍ଟା କି ମୁଖ୍ୟ ଧାରାର ମିଡ଼ିଆ କହୁଛନ୍ ଆପଣ, ସେ ସବୁ ଖବର ଆପଣଙ୍କର ଲୁକାସି। ସେଟା ତାଙ୍କର କୌଣସି ନା କୌଣସି କାରଣ ଥାଇପାରେ, ତାଙ୍କର ଲୁକାବାର ଖବର। ସେ ସବୁ ଖବର ମୁଇଁ ନେଇକରି ଆଏସି, ଯେନ୍ଟା କି ଆପଣମାନେ ଜାନବାର ଜରୁରୀ, ଆପଣଙ୍କର ଅଧିକାର ଆଏ ଆପଣ ସତ୍ ଜାନବାର। ହେଥିର୍ ଲାଗି ଆପଣକେ ମୁଇଁ ଅନୁରୋଧ କରସିଁ ଯେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁତ୍, ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁତ୍, ସେ ଟ୍ୱିଟର୍ରେ ମତେ ଫଲୋ କରୁତ୍, ଯେନ୍ଟା କି ଏଖେନ୍ ଏକ୍ସ ହେଇଯାଇଛେ। ଆପଣ ଇନଷ୍ଟାଗ୍ରାମରେ ବି ମତେ ଫଲୋ କରିପାରବେ, ଆଉ ଫେସବୁକ୍ରେ ବି ଆପଣ ମତେ ଫଲୋ କରିପାରନ୍, ଆଉ ୟା ଫ୍ରେଣ୍ଡ ରିକ୍ୱେଷ୍ଟ ପଠେଇ ପାରନ୍। ଦର୍ଶକ ବନ୍ଧୁ, ଆମେ ଯଦି ଯୁଡ଼ି ହେଇକରି ରହମା, ନିଶ୍ଚିତ ଭାବରେ ଆମେ ଆମର୍ ଅଞ୍ଚଳର ସମସ୍ୟାର ସମାଧାନ, ତାର୍ ସାଙ୍ଗେ ସାଙ୍ଗେ ଆମର୍ ମାନେ ରାଜ୍ୟର ହଉ କି ଆମର୍ ନ୍ୟାସନାଲ୍ ଲେବୁଲ୍ର ଯେନ୍ ସମସ୍ୟା, ଆମେ ସେ ତାର୍ ଉପରେ ଆଲୋଚନା କରିପାରମା। ଆଉ ଯେନ୍ ନ୍ୟାସନାଲ୍ ଲେବୁଲ୍ ହଉ କି ଷ୍ଟେଟ୍ ଲେବୁଲ୍ର ଯେନ୍ ପଲିସି ଡିସିଜନ୍ ହଉଛେ କି ଯାଣା ବି ଘଟଣା ଘଟୁଛେ, ସେଟା ଆମର୍ ସୁନ୍ଦରଗଡ଼ର ଲୋକମାନଙ୍କର ଉପରେ କାଏଁ ପ୍ରଭାବ ପକଉଛେ, ଆମେ ସେ ଯେନ୍ ସାଧାରଣ ଲୋକ୍ ଅଛୁଁ, ତାଙ୍କର୍ ଉପରେ କାଣା ପ୍ରଭାବ ପକଉଛେ, ନିଶ୍ଚିତ ଭାବରେ ଆମେ ସେ ତାର୍ ଉପରେ ରେଖାପାତ କରିପାରମା, ଆମେ ସେ ବିଷୟରେ ଜାନିପାରମା। ଆଉ ଆପଣ ଏନ୍ତା ନି ଭାବୁନ୍ ଯେ ଦିଲ୍ଲୀ ନେ କାଣା ଘଟଣା ଘଟୁଛେ କି ଉତ୍ତରପ୍ରଦେଶ ଥି କାଣା ଘଟଣା ଘଟୁଛେ କି ଭୁବନେଶ୍ୱର କି ଖୋର୍ଦ୍ଧା ଥି କାଣା ଘଟଣା ଘଟୁଛେ, ଅନୁଗୁଳ ଥି କାଣା ଘଟଣା ଘଟୁଛେ, ହେଲେ ତାର୍ କିଛି ଫରକ ଆମକେ ନି ପଡ଼େ କହିକରି। ନିଶ୍ଚିତ ଭାବରେ ସବୁ ଘଟଣାର କିଛି ନା କିଛି ଆମର୍ ଉପରେ ଫରକ ପଡ଼ସି ହିଁ ପଡ଼ସି। ହେଥିର୍ଲାଗି ଆମେ ନିହାତି ଭାବରେ ସତ୍ ଜାନବାର ଜରୁରୀ ଏ। ମୁଇଁ ହେଥିର୍ଲାଗି ଦର୍ଶକ ବନ୍ଧୁ, ଇ ମାନେ ୟୁଟ୍ୟୁବ୍ ଚ୍ୟାନେଲ୍ ଥି ଆପଣକେ ଖବର ଦେବାର୍ ଲାଗି ଆଏସି। ଯେନ୍ତା ମୁଇଁ ଆଗରୁ ବିଭିନ୍ନ ଗଣମାଧ୍ୟମ ଥି ବି କାମ କରୁଥିଲି, ଯେନ୍ଟା କି ମୁଖ୍ୟ ଧାରାର ଗଣମାଧ୍ୟମ, କିନ୍ତୁ ସେନେ ଯେତେବେଲେ ମତେ ଜବରଦସ୍ତି ମାନେ ସତ୍ ଲୁକାବାର୍ ଲାଗି କୁହାଗଲା, ସେତେବେଲେ ମୁଇଁ ଯେହେତୁ ମାନେ ଆପଣଙ୍କର ସାମ୍ନା ଥି ସତ୍ ଆନବାର୍ ଗୁଟେ ସାମ୍ବାଦିକର କାର୍ଯ୍ୟ ଆଏ, ହେଥିର୍ଲାଗି ମୁଇଁ ଚାହିଁଲି ଯେ ଆପଣକେ ସତ୍ ଜନା ପଡ଼ବାର୍ କଥା, ଆଉ ହେଥିର୍ଲାଗି ଇଣ୍ଡିପେଣ୍ଡେଣ୍ଟ ହିସାବରେ କାମ ଚାଲୁ କଲି। ଆଜକାଲି ତ ଜାନୁଛନ୍ ସୋସିଆଲ ମିଡ଼ିଆର ଜମାନା, ହେଥିର୍ଲାଗି ସୋସିଆଲ ମିଡ଼ିଆ ୟୁଟ୍ୟୁବରେ ମୁଇଁ ଆପଣଙ୍କର ଲାଗି ଖବର ନେଇକରି ଆଏସି। ନିଶ୍ଚିତ ଭାବରେ ଆମେ ସୁନ୍ଦରଗଡ଼ର କଥା ସବୁବେଲେ ଡିସ୍କସନ୍ କରସୁଁ, ଆମର୍ ଲୋକାଲ୍ ଏରିଆର କଥା ସବୁବେଲେ ଡିସ୍କସନ୍ କରସୁଁ। ନିହାତି ଭାବରେ, କାଏଁଯେ କି ଆମର୍ ନିଜର ଅଞ୍ଚଳର ଯଦି ଆମେ ଉନ୍ନତି କରି ନି ପାରମା, ଆମର୍ ନିଜର ଅଞ୍ଚଳର ସମସ୍ୟାକେ ଯଦି ଆମେ ଲୋକଙ୍କର ସାମ୍ନା ଥି ନେଇକରି ନି ଆସି ପାରମା, ପ୍ରଶାସନର ସାମ୍ନା ଥି ନେଇକରି ଆସି ନି ପାରମା, ୟା ରାଜ୍ୟ ସରକାରର ସାମ୍ନା ଥି ହଉ କି କେନ୍ଦ୍ର ସରକାରର ସାମ୍ନା ଥି ନେଇକରି ଆସି ନି ପାରମା, ହେଲେ ଆମେ ଦୁସରାର ସମସ୍ୟାକେ କେନ୍ ପ୍ରକାର ସମାଧାନ କର୍ମା? ପ୍ରଥମେ ତ ଆମକେ ଆମର୍ ଘର୍ ସଜଡ଼େଇ ପଡ଼ବା ଦର୍ଶକ ବନ୍ଧୁ। ନିହାତି ଭାବରେ ଦର୍ଶକ ବନ୍ଧୁ, ଆପଣମାନେ ଦେଖୁଛନ୍ ଯେ ଆଜ୍ ବି ପେପରରେ କେନ୍ତା କିଛି ଅଞ୍ଚଳରେ ପାଏନ୍ ନି ମିଲବାର୍ କହିକରି ବାହାରିଛେ। ଯେନ୍ତା ସୁନ୍ଦରଗଡ଼ ସଦର ବ୍ଲକ ଅଞ୍ଚଳ ଥି ଗୁଟେ କେନ୍ ଗାଁରେ ମୁଇଁ ଦେଖଲି ଯେ ସେନେ ସୋଲାର ଯେନ୍ ପମ୍ପ ଲାଗିଥିଲା ଆଉ ପାଏନ୍ର ବ୍ୟବସ୍ଥା ହେଇଥିଲା, ସେଟା ଖରାପ ହେଇକରି ପଡ଼ିଛେ। ନିଶ୍ଚିତ ଭାବରେ ଏଥିର୍ ଲାଗି ଆମର୍ ଯେନ୍ ଜନପ୍ରତିନିଧିମାନେ ଦୋଷୀ ଆନ୍, ସେମାନେ ଭାବୁନ୍ ଯେ ଲୋକମାନଙ୍କର ଏଖେନ୍ ଯେନ୍ କିଛି ଦିନ ଆଗରୁ ନିର୍ବାଚନ ଯାଇଛେ, ଆଉ ଯେନ୍ ମାନେ ପ୍ରତିଶ୍ରୁତି ଦେଇଛନ୍ ଯେ ଆମେ ଆପଣଙ୍କର ଉନ୍ନତି କର୍ମୁ କହିକିରି, ହେଲେ ବି ଦେଖୁନ୍, ଏଖେନ୍ ହୁଏତ ଆମର୍ ରାଜ୍ୟରେ ଶପଥ ଗ୍ରହଣ ନିହା ହୁଏ, ନୂଆ ସରକାର ଶପଥ ଗ୍ରହଣ ନିହା କରନ୍, ଫିର୍ ଭି ଏଖେନ୍ ଆର ବରଷ ଯେନ୍ ଖରା ମାସ ଆଏବା, ଆଗାମୀ ଦିନ ଥି ଆପଣକେ ଇ ପାଏନ୍ ସମସ୍ୟା ନି ହୁଏ କହିକିରି କିଏ ଗ୍ୟାରେଣ୍ଟି ଦେବା? ନିଶ୍ଚିତ ଭାବରେ ମୋଦି ଗ୍ୟାରେଣ୍ଟି, ମୋଦି ଗ୍ୟାରେଣ୍ଟି କହିକିରି ସରକାରରେ ତ ନିଶ୍ଚିତ ଭାବରେ କେନ୍ଦ୍ରରେ ବି ଆସଲେ, ଏଖେନ୍ ରାଜ୍ୟରେ ବି ଆସିଛନ୍। ଆଉ କିଛି ଦିନ ପରେ ଶପଥ ପାଠ ହେଇଯିବା, ଦିନେ ଦୁଇ ଦିନ ପରେ ନିଶ୍ଚିତ ଭାବରେ ନୂଆ ସରକାର ତାର୍ କାମ ଚାଲୁ କରବା। ଏଖେନ୍ ଦେଖିକା ଯେ ବାକି ରହେଲା ଯେ ଯେନ୍ ସମସ୍ୟା ଆମର୍ ମୁଖ୍ୟ ସମସ୍ୟା ଅଛେ, ଯେନ୍ଟା କି ସାଧାରଣ ସମସ୍ୟାନୁ ଯଦି ଆମେ ଚାଲୁ କର୍ମା, ପାଏନ୍ର ସମସ୍ୟା କହୁନ୍, ଆଉ ମୁଖ୍ୟ ସମସ୍ୟା ଯଦି ଆମେ କହେମା ଯେ ଆମର୍ ଦାଦନ ସମସ୍ୟା, ବେକାରୀ ସମସ୍ୟା, ବିସ୍ଥାପିତ ସମସ୍ୟା, ଇଟା କେଭେ ସମାଧାନ ହେବା କହିକିରି ଭାବମା। ନିଶ୍ଚିତ ଭାବରେ ଦର୍ଶକ ବନ୍ଧୁ, ମୁଇଁ ଆପଣଙ୍କର୍ ସାଙ୍ଗେ ଇ ସବୁ କଥା ନେଇକିରି କାଁଜେ ଆଏସି କି ଆପଣ ଜାନବାର୍ ନିହାତି ଜରୁରୀ। ଆପଣ ହୁଏତ ଅନ୍ୟ ମାଧ୍ୟମନୁ ଇ ସବୁ ଖବର ପାଇ ନି ପାରନ୍। ଦର୍ଶକ ବନ୍ଧୁ, ଆମର୍ କାମ ହଉଛେ ସତ୍ତାକେ ପ୍ରଶ୍ନ ପଚରାବାର୍ ଯେ କାଁଜେ ଆଜ୍ ତକ୍ ଏତ୍କି ବରଷ ହେଇଗଲାନ, ସ୍ୱାଧୀନତାର 75 ବରଷ ହେଇଗଲାନ, କାଁଜେ ଗୁଟେ ଲୋକକେ ଶୁଦ୍ଧ ପାନୀୟ ଜଳ ପିଇକା ଯେ ନି ମିଲବା? ଭାବୁନ୍, ମୁଇଁ ସବୁବେଲେ କହେସିଁ ଯେ ଆମର୍ ଇନର୍ ଲୋକ୍ ମାନେ ଇନ ଯେନ୍ ପରିବେଶ ପ୍ରଦୂଷଣରେ ରହୁଛନ୍, ଏତ୍କି ଏତ୍କି ହଜାର ହଜାର ଟ୍ରକ୍ ଚାଲୁଛେ, ଇନୁ କୋଇଲା ଉତ୍ତୋଳନ ହଉଛେ, ଇନୁ ଦେଖୁନ୍, NTPC ଆପଣଙ୍କର ପାୱାର ପ୍ଲାଣ୍ଟ କରିଛେ, ସେଥିର୍ ଗୁଟେ ଯେନ୍ ଗରମ ବାହାରସି, ଏଖେନ୍ ଆସ୍ ବାହାରୁଛେ, ଯେନ୍ତା ଝାରସୁଗୁଡ଼ାନୁ ଆସ୍ ଆସିକିରି ସୁନ୍ଦରଗଡ଼ର ବିଭିନ୍ନ ଜାଗାରେ ଡମ୍ପିଂ ହଉଛେ। ନିଶ୍ଚିତ ଭାବରେ ବିଭିନ୍ନ ସମୟରେ ଆପଣମାନେ ବିଭିନ୍ନ ମାଧ୍ୟମନୁ ଜାନିକେ ଯେ ପାଉଥିବେ। ଦର୍ଶକ ବନ୍ଧୁ, ଭାବୁନ୍ କେତେ ସମସ୍ୟା ଅଛି, କିନ୍ତୁ ସେ ସମସ୍ୟାର ସମାଧାନ ଆଗାମୀ ଦିନ ଥି ହେବା କାଏଁ? ଆପଣ ଭାବୁନ୍, ଯେନ୍ତା କି ମୁଇଁ କହିଥିଲି କିଛି ଦିନ ଆଗରୁ, ମାନେ ବିଗତ ଭିଡ଼ିଓ କରାଥି ଯେନ୍ତା କହିଥିଲି, ରଙ୍ଗାଢ଼ିପା ଛକ୍ ଥି ଏକ୍ସାଇଜ ସୁପରିଟେଣ୍ଡେଣ୍ଟର ଘରକେ ଭାଙ୍ଗିକିରି ଯେନ୍ ମାର୍କେଟ ୟାର୍ଡ ଲକ୍ଷ ଲକ୍ଷ ଟଙ୍କାରେ ତିଆରି ହେଇଥିଲା କୃଷକ ମାନଙ୍କର ଲାଗି, ପନିପରିବା ବିକବେ କହିକିରି, ସେଟାକେ ଭାଙ୍ଗିକିରି ଯେନ୍ଟା କି ବିଜେପିର ଗୁଟେ ଲୋକାଲ ତୁଙ୍ଗ ନେତା ସେଟାକେ ନିଜର କବ୍ଜା କରିକିରି, ସେଟାକେ ଭାଙ୍ଗିକିରି ଇଲିଗାଲ ଉପାୟରେ ଆପଣ ଦେଖୁନ୍ ସେନେ ମାର୍କେଟ କମ୍ପ୍ଲେକ୍ସ ତିଆରି କରିଦେଲେ, ପ୍ରାୟ 50ଟା ଦୁକାନ। ସମସ୍ତେ ଚୁପ୍ ରହେଲେ। ଏଖେନ୍ ତ ବିଜେପିର ସରକାର ଆସିଗଲା। ଭାବୁନ୍ କେନ୍ତା ହେବା, ଚିନ୍ତା କରୁନ୍। ଯେନ୍ତା କି କିଛି ଦିନ ଆଗରୁ ଫେର୍ କହିଥିଲି ଯେ ସବୁଆଡ଼େ କାଣା ଏନ୍ତା କବ୍ଜା କରିକିରି ପୁଞ୍ଜିପତି ମାନେ ନିର୍ମାଣ କାର୍ଯ୍ୟ ଆରମ୍ଭ କରିଦେବେ। ଆପଣ ଦେଖୁନ୍, 5 ନମ୍ବର ୱାର୍ଡ ଚେୟାରମ୍ୟାନ୍ ମହୋଦୟା ଘରର ବ୍ୟାକ୍ ସାଇଡ୍ ଯାଇକିରି ଦେଖୁନ୍, ବାମ୍ନୀ ବନ୍ଧ ଆଉ ତାର ଆଖର ପାଖର ଅଞ୍ଚଳ କେନ୍ତା ପ୍ରଦୂଷିତ ହେଇକିରି ରହିଛେ। ଦର୍ଶକ ବନ୍ଧୁ, ଚିନ୍ତା କରୁନ୍, ଆଗାମୀ ଦିନ ଥି କାଣା ହେବା। ଏଖେନ୍ ବିଜେପି ସରକାର ପଲେଇ ଆଇଛେ, କାଣା ସୁଧୁରବା କି ନି ସୁଧରେ, କି ବିଜେପି ନେତାମାନେ ଏନ୍ତା ମୋନୋପୋଲି ଚାଲୁ କରୁଥିବେ? ବିଜେପି ନେତାମାନେ ଯଦି ଆପଣଙ୍କର ବିଜେଡି ସରକାରରେ ମୋନୋପୋଲି କରିଥିଲେ, ବିଜେଡି ଚୁପ୍ ରହିଥିଲା। ଆଉ ଏଖେନ୍ ତ ବିଜେପି ତାର ନିଜର ସରକାର ଆସଲା, ତାଙ୍କର ନିଜର ନେତା ମନ୍ତ୍ରୀ ଆସଲେ, ହେଲେ ଆଗାମୀ ଦିନ ଥି କାଣା ହେବା ଆପଣମାନେ ଚିନ୍ତା କରୁନ୍। ଯେନ୍ତା କି ମୁଇଁ କାଲ୍ କହିଥିଲି ମୋର୍ ଭିଡ଼ିଓରେ ଯେ ଓଡ଼ିଶାକେ ତିନିଟା କ୍ୟାବିନେଟ୍ ପାହ୍ୟା ମନ୍ତ୍ରୀ ମିଲିଛନ୍। ଯେନ୍ତା କି ଜୁଏଲ ଓରାମ ମହୋଦୟ ଆମର ଏମପି ଆନ୍, ତାଙ୍କେ କ୍ୟାବିନେଟ୍ ପାହ୍ୟା ମନ୍ତ୍ରୀ ପଦ ମିଲଛେ। ଆଉ ଯେନ୍ତା କି ଆଗରୁ ବି ତାଙ୍କର ସେ ପୋର୍ଟଫୋଲିଓ ଥିଲା ଆଦିବାସୀ ବ୍ୟାପାର ମନ୍ତ୍ରୀ। ନିଶ୍ଚିତ ଭାବରେ ଆଦିବାସୀ ବ୍ୟାପାର ମନ୍ତ୍ରାଳୟକେ ଫେର୍ ସେ ପୁନର୍ବାର ଫେରିଛନ୍। ନିଶ୍ଚିତ ଭାବରେ ଏଖେନ୍ ଦେଖାଯିବା ଯେ ଆମର ସୁନ୍ଦରଗଡ଼ ଆଦିବାସୀ ଅଧ୍ୟୁଷିତ ଅଞ୍ଚଳ ଆଏ, ଆମର ଇନର ଆଦିବାସୀ ମାନଙ୍କର କେତେ ଉନ୍ନତି ହଉଛେ, କି ଆମର ଇନର ଲୋକ୍ ସବୁଦିନ ଏନ୍ତା ଦାଦନ ଖଟି ଯାଉଥିବେ କାଏଁ, ଆଉ ସେନୁ ତାଙ୍କର ଲାଶ ରିଟର୍ନ ହଉଥିବା କାଏଁ? ଏଖେନ୍ ନିଶ୍ଚିତ ଭାବରେ ଯେନ୍ତା ଆଗରୁ ସମାଲୋଚନା ହଉଥିଲା ଜୁଏଲ ଓରାମଙ୍କର, ଆଜ୍ ତକ୍ ହଉଛେ ଯେ ଅଞ୍ଚଳ ଥି କିଛି କାମ ନି କରି କହିକିରି, ଆଗଦୁସିଆ କାମ ନି କରି, ଆମେ ବି ସମାଲୋଚନା କରିଛୁଁ। କିନ୍ତୁ ଆଗାମୀ 5 ବରଷ ଥି ଆମେ ଆଶା ରଖମା କାଏଁ ଯେ ଜୁଏଲ ଓରାମ କିଛି କାମ କରବେ କାଏଁ କହିକିରି? ଯେନ୍ତା ଆଜ୍ ପେପରରେ ବାହାରିଛେ ଯେ ଆଦିବାସୀ ବିଶ୍ୱବିଦ୍ୟାଳୟ ନିର୍ମାଣ ହେବା କାଏଁ କହିକିରି। ନିଶ୍ଚିତ ଭାବରେ ଇଟା ଦେଖିକେ ଯେ ଏଖେନ୍ ବାକି ରହେବା ଯେ ଜୁଏଲ ଓରାମ ଯେହେତୁ ଆଦିବାସୀ ବ୍ୟାପାର ମନ୍ତ୍ରୀ ଅଛନ୍, ବିଶେଷ ମୁଖ୍ୟ କରିକିରି ଆଦିବାସୀ ମାନଙ୍କର ଉନ୍ନତି ଲାଗି କାଣା କରୁଛନ୍, ସୁନ୍ଦରଗଡ଼ର ଆଦିବାସୀ ମାନଙ୍କର ଉନ୍ନତି ଲାଗି କାଣା କରୁଛନ୍। ଦେଖୁନ୍, ଅନେକ କଥା ଅଛେ ସୁନ୍ଦରଗଡ଼େ, ତାର ଭିତରୁ ଗୁଟେ କଥା କହି ଦଉଛେଁ। ଆଦିବାସୀ ମାନେ ତାଙ୍କର ଜଙ୍ଗଲ ଜମିନ ଥି ରହିଛନ୍, କିନ୍ତୁ ଆଜ୍ ତକ୍ ତାଙ୍କେ ପଟ୍ଟା ନି ମିଲବାର। ଭାବୁନ୍, ଚିନ୍ତା କରୁନ୍, ଇନେ ଯେ ଇଲିଗାଲ ଉପାୟ ଥି ଲୋକ୍ ସରକାରୀ ଜମିନକେ, ମାନେ ଡିଷ୍ଟ୍ରିକ୍ଟ ହେଡକ୍ୱାର୍ଟରର, ମାନେ କଲେକ୍ଟର ଅଫିସ ନୁ 2-3 କିଲୋମିଟର, ମାନେ ଭିତରେ ମାଡ଼ି ବସିକିରି ମାର୍କେଟ କମ୍ପ୍ଲେକ୍ସ ତିଆରି କରିଦଉଛନ୍। ଅଥଚ ଆଦିବାସୀ ଜିଲ୍ଲାରେ ଆଦିବାସୀ ବ୍ୟାପାର ମନ୍ତ୍ରୀ ଅଛନ୍ ଆମର ଇନେ, ଏଖେନ୍ ହେଇଗଲେନ। କାଲ୍ ତାଙ୍କେ ପୋର୍ଟଫୋଲିଓ ଦିଆଯାଇଛେ ଇନେ। କିନ୍ତୁ ଜଙ୍ଗଲ ଜମିନ ଥି ଯେନ୍ ଆଦିବାସୀ ରହୁଛନ୍, ତାଙ୍କେ ପଟ୍ଟା ଠିକ୍ ଭାବରେ ନି ମିଲବାର୍। ଭାବୁଁ ହେଲେ ଆମକେ ଆଦିବାସୀ ବ୍ୟାପାର ମନ୍ତ୍ରୀ ମିଲିକିରି ଲାଭ କାଣା? କିନ୍ତୁ ଆଶା ଅଛେ, ଏଖେନ୍ 5 ବରଷ ବାକି ରହେଲା, ଯେ ଚାହେଲେ ଆମର ଇନର ଲୋକମାନଙ୍କର ଉନ୍ନତି ହେଇପାରବା, ଆମର ଇନ ଆଦିବାସୀ ମାନଙ୍କର ଉନ୍ନତି ହେଇପାରବା। ଖାଲି ଆଦିବାସୀ କାଁ, ଯେନ୍ ବି ସୁନ୍ଦରଗଡ଼ ଅଧିବାସୀ ରହୁଛନ୍, ଯେନ୍ ବି ସୁନ୍ଦରଗଡ଼ରେ ନାଗରିକ ବସବାସ କରୁଛନ୍, ନିଶ୍ଚିତ ଭାବରେ ତାଙ୍କର ଉନ୍ନତି ହେଇପାରବା କହିକିରି ଆମେ ଆଶା ବାନ୍ଧିକିରି ବସମା। ଆର୍ ନିଶ୍ଚିତ ଭାବରେ ଯଦି ନେତା ମନ୍ତ୍ରୀ କିଛି ନି କରବେ, ଆମେ ତ ସମାଲୋଚନା କରି କରି ଆଇଥିଲା, ଆଉ ତାଙ୍କର ଦୋଷ ଦୁର୍ବଳତା ସମସ୍ତ ସାମ୍ନାକେ ନେଇକିରି ଆଇଥିଲା, ଆଗାମୀ ଦିନ ଥି ବି ନେଇକିରି ଆଏମା। ଦର୍ଶକ ବନ୍ଧୁ, ଭାବୁଁ, ଚିନ୍ତା କରୁଁ, ଆଗାମୀ ଦିନ ଥି ବି ମୁଇଁ ଡିଟେଲ୍ସ ଦେବି। ଯେନ୍ତା ଗୁଟେ କଥା ଉଦାହରଣ ଦଉଛେଁ, ଇନୁ କିଛି 2-4 କିଲୋମିଟର ଦୂର, ମାନେ କଲେକ୍ଟର ଅଫିସ ନୁ, ଯେନ୍ତା କି ପୁଡ଼ା ଜଲଙ୍ଗା ଗାଁ ଅଛେ, ଆପଣମାନେ ଜାନୁଥିବେ, ଯେନ୍ତା କି ହେଟା, ମାନେ ସବଡେଗା ବ୍ଲକରେ ଆସୁଛେ ଆଉ ତଲସରା କନଷ୍ଟିଚୁଏନ୍ସିରେ ଆସୁଛେ। ଆପଣ ଭାବୁନ୍, ସେନେ ମୋବାଇଲ ଟାୱାର ଆଜ୍ ତକ୍ ମାନେ ଠିକ୍ ଭାବରେ ନି ଆସବାର୍। 20-25 ବରଷ, ପାଖାପାଖି 30 ବରଷ ହେଲାନ ମୋବାଇଲ ନେଟୱାର୍କ ଆସବାର୍, କିନ୍ତୁ ହେଲେ ବି ଆପଣ ଭାବୁନ୍, ଜିଲ୍ଲାପାଳ ଅଫିସ ନୁ 4-5 କିଲୋମିଟର ଦୂରେ ଟାୱାର ଠିକ୍ ସେ ନି ଆସବାର୍। ସେନର୍ ଲୋକ୍ ହଇରାଣ ହରକତ ହଉଛନ୍। ଯଦି ଆମ୍ବୁଲାନ୍ସକେ ବି ଫୋନ୍ କରବେ କହେଲେ ସେମାନେ ଟାୱାର ଖୋଜୁଛନ୍। ଚିନ୍ତା କରୁଁ ଯେ ଏତ୍କି ବରଷ ହେଇଗଲାନ, ଯଦି ସୁନ୍ଦରଗଡ଼େ ଏତ୍କି ପାଖେ, ଜିଲ୍ଲାପାଳଙ୍କର ଅଫିସର ଏତ୍କି ପାଖେ ଯଦି ଠିକ୍ ଭାବରେ ମୋବାଇଲ ଟାୱାର ନି ଆସବାର୍, ହେଲେ ଆମର୍ ସୁନ୍ଦରଗଡ଼ କେନ୍ତା ଉନ୍ନତି କରିଛେ? ଭାବୁନ୍। ଇନେ ଏକ୍ସପର୍ଟ ଗରା ବହୁତ କହେବେ, IT expert ଗରା, ଟେଲିଫୋନ୍ ନେଟୱାର୍କିଂ ଏକ୍ସପର୍ଟ ଗରା କହେବେ ଯେ ଯେନ୍ ପାହାଡ଼ ପର୍ବତ ଅଛେ କହିକିରି ନି ଆବାର୍ ନେଟୱାର୍କ। କାରଣ ଅନେକ ହେଇଥାଇପାରେ, କିନ୍ତୁ ଏତ୍କି ବରଷ ବିତିଗଲା, ତାର୍ ସମାଧାନ ନି ହେବାରଟା ବହୁତ ଦୁଃଖର କଥା ଏ। ମୁଇଁ ନି କହେବାର୍ ସେନେ ମାନେ ସାଙ୍ଗେ ସାଙ୍ଗେ ଆସିଯିବାର କଥା, କିନ୍ତୁ ଏତ୍କି ବରଷ ଲାଗ୍ବା କାଏଁ? କଲେ ଜିଲ୍ଲାପାଳ ଅଫିସ ନୁ 4-5 କିଲୋମିଟର ଦୂରେ ଟାୱାର ନି ଆସବାର୍, ସେନର୍ ଲୋକ୍ ଏତ୍କି ଅସୁବିଧା ଭୋଗବେ କାଏଁ? ଏଖେନ୍ ଦେଖୁନ୍, ତଲସରାରେ ବି ଯେନ୍ତା ଗତ ଥର ଏମଏଲଏ ଥିଲେ ବିଜେପିର, ଏଖେନ୍ ବି ଏମଏଲଏ ହେଲେ, ହୁଏତ ଆଗାମୀ ଦିନ ଥି ମନ୍ତ୍ରୀ ହେବେ, ଫିର୍ ଭି ତାଙ୍କର୍ ଗୁଟେ ଅଞ୍ଚଳ ଥି ନେଟୱାର୍କ ନି ଆସବାଟା ମାନେ କେନ୍ତା କଥା ଏ ଭାବୁନ୍। ହେଥିର୍ଲାଗି ମୁଇଁ ସବୁଦିନ କହେସି ଯେ ସୁନ୍ଦରଗଡ଼ର ଲୋକମାନକେ ମାନେ ସବୁ ସରକାର ଠକସନ୍, ମାନେ କେନ୍ଦ୍ର ସରକାର ହଉ କି ରାଜ୍ୟ ସରକାର ହଉ। ଆମକେ ଇନେ ଏତ୍କି ନ ସୁବିଧା ଦେସନ୍, ଯେନ୍ତା କି ଇନୁ ଖଣିଜ ଦ୍ରବ୍ୟ ସବୁ ଉତ୍ତୋଳନ କରିକିରି ନେଇ ପାରବେ। ସେଥିର୍ଲାଗି ଯେନ୍ ସୁବିଧା ଦରକାର, ରୋଡ ଦରକାର, ଯେନ୍ କନେକ୍ଟିଭିଟି ଦରକାର, ସେ କନେକ୍ଟିଭିଟିଟା ଆମକେ ଖାଲି ଦେସନ୍ ଆଉ କହେସନ୍ ଯେ ଆମେ ଆପଣଙ୍କର ଲାଗି କେତେ କାମ କରିଛୁଁ ଦେଖୁନ୍। କିନ୍ତୁ ପ୍ରକୃତରେ ସେଟା ସେ ଖଣିଜ ଦ୍ରବ୍ୟ ମାନେ ସେଟାକେ ଟ୍ରାନ୍ସଫର କରିକେ ଯେ ସେ ସବୁ ହେସି। ଆପଣ ଦେଖୁନ୍, ଯେନ୍ଟାକି ଏକ୍ସପ୍ରେସ୍ ୱେ ଥି ମୁଇଁ ସବୁବେଲେ କହେସି ଯେ କେତେ କେତେ ଟଙ୍କା ଲାଗୁଛେ ୱାନ୍ ସାଇଡ୍। ଆମେ ଯଦି ଇ ଖାଲି ନିୟରର ଆମର ମସନିକାନି ଟୋଲଗେଟ୍ କଥା କହମା ହେଲେ, ଆପଣ ଯିବେ ଯଦି ହେଲେ 95 ଟଙ୍କା ଲାଗୁଛେ। ଭାବୁନ୍, ଚିନ୍ତା କରୁନ୍, କାଁ ଯେ ଆମେ ଟୋଲ୍ ଟ୍ୟାକ୍ସ ଦେମା ଏତ୍କି ହାଇ ହାଇ? ଭାବୁନ୍ ଯେ ଆମେ ସାଧାରଣ ଲୋକ୍ ଯିଏ କି ଯେନ୍ କେନ୍ସି ଗାଡ଼ି ନୁ ପଇସା ନି କମାବାର୍, ସେ ଯଦି ତାର୍ ପର୍ସନାଲ ଗାଡ଼ି ଥି ଯାଉଛେ, କାଁ ଯେ ଟୋଲ୍ ଟ୍ୟାକ୍ସ ଦେବା? ହେଲେ କାଁ ଯେନ୍ ବିଜେଡି ସରକାର ଇ ଟ୍ୟାକ୍ସ ନଉଥିଲା, ବିଜେପି ସରକାର ଇ ଟୋଲ୍ ଟ୍ୟାକ୍ସ ଉଠାବା କାଁ? କମ୍ ସେ କମ୍ ଯେନ୍ ଆମର୍ ପର୍ସନାଲ ଗାଡ଼ି ଅଛେ, ଟ୍ୟାକ୍ସି ଗାଡ଼ି କଥା ଛାଡ଼ି ଦଉଁ, ଯେନ୍ ଲୋକର ପ୍ରାଇଭେଟ ଗାଡ଼ି ଅଛେ, ତାର୍ ଇ ଟୋଲ୍ ଟ୍ୟାକ୍ସ ଉଠବା କାଁ? ଆପଣ ଇନ ଆମର୍ ଇନର ଏଖେନ୍ ଏମଏଲଏ ବି ବିରୋଧୀ ଅଛନ୍, କାଣା ସେ ଚାହେ ଏଖେନ୍ ବିଧାନସଭାରେ କ୍ୱେଶ୍ଚନ୍ କରବେ କାଁ? ନିହାତି ଭାବରେ କ୍ୱେଶ୍ଚନ୍ କରବାର୍ କଥା। ଆଗାମୀ ଦିନ ଥି ଦେଖେଇକେ ଯେ ପଡ଼ବା, ଯେନ୍ ଆମର୍ ସୁନ୍ଦରଗଡ଼ର ସାତ ସାତଟା ଏମଏଲଏ, ସେମାନେ ଯେନ୍ସି ପାର୍ଟିର ଥାଉନ୍, ସୁନ୍ଦରଗଡ଼ର ହକ୍ ଲାଗି କେନ୍ ଆବାଜ ଉଠଉଛନ୍ କି ନି ଉଠାବାର୍, କି 7 ବରଷ, ସରି, 5 ବରଷ ହାତ ବାନ୍ଧିକିରି ବସୁଛନ୍। ଆମର୍ ଇନର୍ ଏମପି ଏଖେନ୍ ଯେନ୍ ମନ୍ତ୍ରୀ ହେଲେ, କ୍ୟାବିନେଟ୍ ପାହ୍ୟା ମନ୍ତ୍ରୀ ବି ହେଲେ, ସେ ପାର୍ଲାମେଣ୍ଟରେ ଆମର୍ ସୁନ୍ଦରଗଡ଼ର ହକ୍ ମାଗୁଛନ୍ କେଁ? ଚିନ୍ତା କରିକା ଯେ ପଡ଼ବା ଯେ ଆଗାମୀ 5 ବରଷ ଭିତରେ ଯେ ଆମକେ ମୋବାଇଲ ଟାୱାର ବି ୱେଲ୍ କନେକ୍ଟିଭିଟି ମିଲବା, ତାର୍ ସାଙ୍ଗେ ସାଙ୍ଗେ ମୋବାଇଲ ନେଟୱାର୍କର କନେକ୍ଟିଭିଟି ସାଙ୍ଗେ ସାଙ୍ଗେ ରୋଡ ଯେନ୍ ଗୁଟେ ଗୁଟେ ଗାଁକେ ଆଜ୍ ଭି ରୋଡ ନିନ, ଆମ୍ବୁଲାନ୍ସ ନି ଯିବା, ସେଟା ବି ଦୂର ହେବା କହିକିରି ଆମେ ଭାବୁଛୁଁ। ଆଉ ଯେନ୍ଟାକି ମୁଖ୍ୟ ସମସ୍ୟା କହିଲି, ବିସ୍ଥାପିତ ସମସ୍ୟା ହଉ କି ବେକାରୀ ସମସ୍ୟା ହଉ କି ଆପଣଙ୍କର ବିସ୍ଥାପନ ସମସ୍ୟା ହଉ, ସେଟା ସମାଧାନ ହେବା କେଁ? ଆପଣ ଭାବୁନ୍, ଯଦି ବେକାରୀ ସମସ୍ୟା ବଢ଼ବା ହେଲେ ଇନଡାଇରେକ୍ଟଲି ହଉ କି ଡାଇରେକ୍ଟଲି ଆପଣ ଭାବୁନ୍ ସମାଜରେ କ୍ରିମିନାଲ ଆକ୍ଟିଭିଟିଜ୍ ବଢ଼ି ଯେତି। ହେଥିର୍ ଲାଗି ବେକାରୀ ସମସ୍ୟା ନିହାତି ଭାବରେ ସମାଧାନ ହେବାର କଥା। ବେକାରୀ ସମସ୍ୟା ଯଦି ସମାଧାନ ହେବା ହେଲେ ଗୁଟେ ସୁସ୍ଥ ସମାଜ ଗଠନ ହେବା। ନିହାତି ଭାବରେ ଲୋକମାନେ ଚିନ୍ତା କରବାର୍ କଥା ଯେ ଆମକେ କାଏଁ ସୁବିଧା ମିଲବାର୍ କଥା। ଆଉ କେନ୍ସି ଯେନ୍ ସୁବିଧା ଯଦି ମିଲୁଛେ ଆମକେ, ହେଲେ ଆପଣ କେଭେ ନି ଭାବୁନ୍ ଯେ ଆମକେ କୌଣସି ଜିନିଷ୍ ଫ୍ରି ଥି ମିଲୁଛେ। ଯଦି ଫ୍ରି ସ୍ୱାସ୍ଥ୍ୟ ସେବା ମିଲୁଛେ, ହେଲେ ଆପଣ ନି ଭାବୁନ୍ ଯେ ଆମକେ ଫ୍ରି ଥି ମିଲୁଛେ। ସରକାରର ଦାୟିତ୍ୱ ଏ ଯେ ଆମକେ ମାନେ ଉଚିତ ସ୍ୱାସ୍ଥ୍ୟ ସେବା ଦେବା, ଉଚିତ ଶିକ୍ଷା ଦେବା, ରହି କାଜେ ମାନେ ଘର ଦୁଆର ଦେବା, ଯଦି କାହାର କେପାସିଟି ନିନ, ୟା ସରକାର ତ ରୋଜଗାର ଦେଇକରି ଏତ୍କି ବି ମାନେ ଆମକେ କେପେବୁଲ୍ ନି ବନାବାର୍ ସାଧାରଣ ଲୋକକେ ଯେ ନିଜେ ଘର ତିଆରି କରିପାରବାର୍, ତାର୍ ବ୍ୟାଙ୍କ ବାଲାନ୍ସ ବଢ଼େଇ ପାରବାର୍। ହେଥିର୍ ଲାଗି 80 କୋଟି ଲୋକକେ କେନ୍ଦ୍ର ସରକାର, ଭାବୁନ୍, ଆମର୍ ଭାରତ ଥି ଯେତ୍କି ଜନସଂଖ୍ୟା ଅଛନ୍, ତାର୍ ପ୍ରାୟ ପାଖାପାଖି ଅଧା ଲୋକ୍, 80 କୋଟିର ଉର୍ଦ୍ଧ୍ୱ ଲୋକକେ ଇନେ ସରକାର ସରକାରୀ ରାସନ ଦଉଛନ୍, ନି ହେଲେ ସେମାନେ ଚଲି ନି ପାରନ୍। ଚିନ୍ତା କରୁନ୍, ଆଗାମୀ ଦିନ ଥି ଇଟା ସୁଧୁରବା କେଁ, ଆମର୍ ଲୋକ୍ ଉନ୍ନତି କରବେ କେଁ, ଆମର୍ ସୁନ୍ଦରଗଡ଼ର ଲୋକ୍ ଉନ୍ନତି କରବେ କେଁ, କି ବାହାରିଆ ଲୋକ୍ ଆସିକରି ଖାଲି ଇନୁ ପଇସା ନେଇକରି ଭାଗବେ ଆଉ ନିଜର ବ୍ୟାଙ୍କ ବାଲାନ୍ସ ବଢ଼ାବେ? ଦେଖିକେ ଯେ ବାକି ରହେଲା ଯେନ୍ ଆମର୍ ସାତ ସାତଟା ଏମଏଲଏ ଜିତିଛନ୍ ସୁନ୍ଦରଗଡ଼େ ଆଉ ଗୁଟେ ଏମପି ମହୋଦୟ ଜିତିଛନ୍, ନିଶ୍ଚିତ ଭାବରେ ଆଗାମୀ ଦିନ ଥି କାଣା କରବେ? କି ବାହାରିଆ ଲୋକ୍ ଆସିକରି ଇନୁ ସବୁବେଲେ ପଇସା ଉତ୍ତୋଳନ କରିକରି ନଉଥିବେ ଆଉ ଇନର୍ ଲୋକାଲ ଲୋକ୍ ସବୁବେଲେ ସମସ୍ୟାର ସମ୍ମୁଖୀନ ହଉଥିବେ? ଇଭିନ୍ ଯେନ୍ଟାକି କମ୍ ସେ କମ୍ ସେବା ଏ, ଯେନ୍ଟାକି ପାଏନ୍ ମିଲବାର କଥା, ଶୁଦ୍ଧ ପାନୀୟ ଜଳ, ସେଥିର୍ ଲାଗି ବି ସେମାନେ ଡହଲ ବିକଲ ହଉଥିବେ ଆଉ କିଲୋମିଟର କିଲୋମିଟର ଯାଉଥିବେ ପାଏନ୍ ବୁହିକରି ଆନିକେଜି ନିଜର ଘରେ ପିଇ କାଜେ ବି ପାଏନ୍ର ସମସ୍ୟାର ସମ୍ମୁଖୀନ ହଉଥିବେ କାଁ? ନିଶ୍ଚିତ ଭାବରେ ଆଗାମୀ ଦିନ ଥି ଦେଖି କାଜେ ପଡ଼ବା ଯେ ଆପଣ ଯେନ୍ ମାନକେ ଭୋଟ ଦେଇଛନ୍, ସେମାନେ କାଣା କରୁଛନ୍ କହିକରି। ଆମେ ତ ଅଛୁଁ, ଆଗାମୀ ଦିନ ଥି ବି ରହେମା, ଆଉ ସରକାରକେ ନିଶ୍ଚିତ ଭାବରେ ସମାଲୋଚନା କର୍ମା ଯଦି ଭୁଲ କାମ କର୍ବା, ଆଉ ଯଦି ଭଲ୍ କାମ କର୍ବା ନିହାତି ଭାବରେ ତାକେ ବାହାବାହି ଦେମା। ଦର୍ଶକ ବନ୍ଧୁ, ଆଜ୍ ଏତ୍କି କହେବି। ଯିବାର ଆଗରୁ ଗୁଟେ କଥା କହେବି, ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ଫେସବୁକ୍ ଭିଡ଼ିଓକେ ବି ସେୟାର କରୁନ୍, ଲାଇକ୍ କରୁନ୍, ୟୁଟ୍ୟୁବ୍ ଭିଡ଼ିଓକେ ବି ସେୟାର କରୁନ୍, ଲାଇକ୍ କରୁନ୍। ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ନିଜର ଚିହ୍ନା ପରିଚିତ ଲୋକମାନକେ ପଠଉନ୍ ଆଉ ସେୟାର କରୁନ୍ ଆଉ ପ୍ରଚାର ପ୍ରସାର କରୁନ୍। ଆପଣଙ୍କର ଅଞ୍ଚଳରେ ଯାହା ବି ଯଦି ସମସ୍ୟା ଅଛେ, ଆପଣମାନେ ମୋର୍ ସହ ମାନେ ଇଏ କରୁନ୍, ସେୟାର କରୁନ୍। ଆମେ ମିଶିକିରି ଇ ସମସ୍ୟାର ସମାଧାନ ଦିଗରେ ପାଦ୍ ବଢ଼ାମା, ପ୍ରଶାସନ ସାମ୍ନାଥି ରଖମା, ସରକାର ସାମ୍ନାଥି ରଖମା। ଦର୍ଶକ ବନ୍ଧୁ, ଯଦି ଆପଣ ମତେ ସପୋର୍ଟ କରିକେ ଚାହୁଁଛନ୍, ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ, ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଆଉ ସବସ୍କ୍ରାଇବ୍ କରୁନ୍ ଦୁସରା ଲୋକନୁ। ଆଜ୍ ଏତ୍କି କହେବି, ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।